ରାତି କାଣା ଖାଇଲା ଯେ କିଏ ଜାନେ, ସକାଲୁ ସକାଲୁ ବାଲ୍ଟିଟା ବାନ୍ତି କରିଦେଇଛେ। ତ ଆଜି ଯିବାର ଥିଲା ସମ୍ବଲପୁର ମେଡିସିନଟେ ନେଇ। ବାପା ବଏଲେ କି ଯେନ୍ 50 ଟଙ୍କା ମଜୁରୀ ନେଇଛୁ, ତାର କାମଟା କରିକି ଯା। ସବୁ କାମ କୁମା ସାରିକିରି ମୁଇଁ ବି ବାହାରି ପଡଲି ସମ୍ବଲପୁର ଯିବାର ଲାଗି। ସକାଲୁ ଉଠଲେ କି ମୁଇଁ ସିକ୍ରେଟ ଡ୍ରିଙ୍କଟା ବାଧ୍ୟ ପିସି। ଆର୍ ଇଟା ହିଁ ହଉଛେ ମୋର୍ ଫ୍ୟାମିଲି ପ୍ୟାକ୍‌ର ରାଜ୍। ବାଇକ୍‌ରେ ଯାଉଥିବୁ, ଏନ୍ତା ବାଲ୍ ଫୁର୍ ଫୁର୍ ଉଡୁଥିବା ବେଲେ ପୁରା ହିରୋ ବାଗି ଫିଲ୍ ଆଏସି। ବାଇକ୍‌ରେ ଗଲା ବେଲେ ଏନ୍ତା ଝୁମରା ଲାଗ୍ସି, କାହାକେ ଟିକେ କହେବ ତ। ଆର୍ ଏତେ ଆମେ ପହଞ୍ଚି ଗଲୁ ସମ୍ବଲପୁର। ଆର୍ ବାଇକ୍‌ରେ ପବନ ଖାଇ ଖାଇ ସୁସ୍ ବି କରିଥିଲାନ, ବୋଇଲେ ଜୁସ୍ ଟିକେ ପିଇଲୁ। ଏତ୍କି ବେଲୁ ଘରକେ ଗଲେ କାଁ କରମୁ ବୋଲିକିରି ପଲେଇ ଗଲୁ ମନ୍ଦିରଟେ, ଗୁଡେଶ୍ୱର ମନ୍ଦିର। ଆର୍ ସେ ମନ୍ଦିରଟା ଏତ୍କି ସୁନ୍ଦର ଦିଶୁଥିଲା ଯେ ସେଟା ଦେଖିକିରି ଆମର ଜୀବନଟା ସାର୍ଥକ ହେଇଗଲା ବାଗିର୍ ଲାଗଲା। ଆଉ ଏଇ ମନ୍ଦିରର ସବୁଠୁ ଖାସ୍ କଥା ଇଟା ଲାଗଲା ଯେ ତମେ ନିଜେ ବି ଯାଇକି ସେ ଭିତରକେ ପୂଜା କରିପାରବ। ଆର୍ ପାଖୁ ଶୁନଲେ ମହାପ୍ରଭୁ ବି ଭଲସେ ଶୁନବେ ଭାବିକିରି ମୁଇଁ ବି ଯାଇକି ସେନ 100, 200ଟା ୱିଶ୍ ମାଗିଦେଲି। ତ ମହାପ୍ରଭୁ ବି ଏଥର ଖୁସ୍ ରେ ବୋଇଲେ କି ଏଥର ଆମେ ବି ସେନୁ ପଲାଲୁ। ଆର୍ ସମ୍ବଲପୁର ଯିବ ଆର୍ ସମଲେଇ ମନ୍ଦିର ଦେଖିକି ନା ଆଇବ ବୋଇଲେ କାଣା ଦେଖବ? ଆର୍ ଯାହିଁ ଦେଖିଲେ ଶାନ୍ତି ପରିବେଶ ପୁରା। ଭାଇକେ ବୋଇଲି, ବାକି ସବୁ ଛାଡ, ମୋର ଫଟୋ ଭିଡିଓ ଦୁଇ ଚାରଟା ଉଠା। ଏତ୍କି ବୁଲିକିରି ଭୁକ ବି କରିଥିଲାନ। ବୋଇଲେ ପ୍ରସାଦ ସେବନ ଜାଗା ନିକେ ପଲେଇ ଗଲୁ। ଗୁଟେ ଟିକେଟକେ ସେନ 100 ଟଙ୍କା ଥିଲା, ବାକି ସେନର ପରିବେଶ ଆର୍ ଖାଇବାରଟା ପୁରା କ୍ୱାଲିଟି ଥିଲା।